Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଭିଡିଓଟା ନା ସନ୍ଧ୍ୟା ଟାଇମରେ ମୁଇଁ ମାନେ ଷ୍ଟାର୍ଟ କରିଥିଲି, ଆଉ ସନ୍ଧ୍ୟାର ହିଁ ଭିଡିଓଟା ଆପଣମାନଙ୍କୁ ଦେଖୁନ୍। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କ ସାଙ୍ଗେ ଟିକେ ସେୟାର ତ ଗୁଟେ ସିଷ୍ଟର ମତେ କମେଣ୍ଟରେ କହିଥିଲେ, "ଦିଦି, ତମ ଡେଲି ଲାଇଫର ଭିଡିଓ ଟିକେ ମାନେ ପୋଷ୍ଟ କରବ" ବୋଲିକିନା। ତ ମୁଇଁ ଚେଷ୍ଟା ତ କରସିଁ, କହେସିଁ ସବୁଦିନ ଆପଣମାନଙ୍କୁ କି ମୁଇଁ ଡେଲି ଲାଇଫ ଭିଡିଓ ଦେମି ବୋଲିକିନା, ଫିର୍ ବି ଦେଇ ନାଇଁ ପାରେ। ତ ଆଜି ଇଟା ସନ୍ଧ୍ୟାରେ ସୁଟ୍ କରିଥିଲି ଭିଡିଓଟା। ସନ୍ଧ୍ୟା ଟାଇମର ମୋର୍ ମାନେ 3-4, ନା, ସରି, 4 ବଜେରୁ 10 ବଜେ ତକ୍ କେନ୍ତା କଟଲା, ତ ସେଟା ସେୟାର କରିଛେ ଆପଣମାନଙ୍କୁ। ତ ଦେଖୁନ୍ ଭିଡିଓଟା, ଭଲ୍ ଲାଗ୍ବା ବେଲେ ସେୟାର କରବି, କମେଣ୍ଟ କରବି। ଦେଖିଲେ ପନିପରିବା ଅନା ହେଇଥିଲା, ସବୁ ରଖଲି, ତାରପରେ ଝାଡୁ ଫାଡୁ କରଲି, ଫେର୍ ଆସଲି, କପଡ଼ା ଥିଲା ବାଲକୋନିରେ ରଖଲି, ଆଉ ରଖି ସବୁ କାମ ମୋର୍ ସବୁ ସରଲା ପରେ ନା, ଏଇଟା ଆସଲି ଟିକେ କୁଣେଇ ହେବାର୍ ଲାଗି। ଆଉ ମୁଇଁ ନା ଦିନେ 2 ଦିନରେ ଥରେ ଏନ୍ତା କୁଣେଇ ହେସି। ମାନେ ଏତ୍କି ଅଲଝା ଥିସି, କାଣା କହେବେ, ଟିକେ ଲମ୍ବା ରଖବେ ହେୟାର ବେଲେ ବି ଟିକେ ହେନ୍ତା ହେସି। ତ ଏଇଟା ବାବୁ ସ୍କୁଲ ଟିଫିନରେ ତାର୍ ଆପଲ୍ ଦେଇଥିଲି ଗୁଟେ, ଛାଡ଼ି ଦେଇଥିଲା। ତ ଇହାଦେ ମତେ ଧୁଇବାର ଅଛେ ତାର୍ ଟିଫିନ, ତ ଦେଖଲି ତ କାଇଁ ଫିକ୍ମି ଭାବଲି ଆଉ ଏଇଟା ଖାଇଦେଲି। ଖାଇଦେଲି ଆଉ ଟିଫିନ ନେଇକିନା ଆସିଗଲି ଇନୁ ଧୁଇବାର ଲାଗି। ଆଉ ଯେନ୍ ବାସନ ମାନେ ନା ଦିପହରେ ଖୁଆ ହେଇଥିଲା, ସେ ବାସନ ସବୁ ପଡ଼ିଥିଲା, ତ ଇନୁ ଆସଲି, ଏଇଟା ଧୁଇଲି। ଧୁଇ ସାରିଲା ପରେ ନା ଆସଲି ଫେର୍ ଏଇଟା ସନ୍ଧ୍ୟା ଧୂପ ଦେବାର୍ ଲାଗି। ତୁଳସୀ ଚଉରା ମୂଲେ ଫାଷ୍ଟ ଧୂପ ଦେଇ ସାରିଲା ପରେ ନା ଫେର୍ ଘରେ ଯାଇକିନା ଧୂପ ଦେଇଦେମି। ଆଉ ଧୂପ ଦେଇ ସାରିଲା ପରେ ଫେର୍ ଯେନ୍ଟା ଥିବା, ଚାଲୁନ୍ ଆଗକେ ଦେଖମା ଭିଡିଓ, ଫେର୍ କାଣା କରୁଛେଁ ଯେ। ତ ଇନୁ ଏଇଟା ଧୂପ ଦେମି ମହାପ୍ରଭୁର ଏ ଜାଗାରେ। ତ ଇନୁ ଦେଇ ସାରିଲା ପରେ ନା ଫେର୍ ଚାଲୁନ୍ ଯିମା, କାଣା ଥିବା ଯେ କାଲିକେ ଫେର୍ କାଣା କରମି ସେ ଟେନସନ୍ ଥିସି। ତ ଏଇଟା ମୁଇଁ ବିରି ଚାଉଲ ବତୁରେଇ ଦଉଛେଁ, ଆଉ ବାବୁର୍ ଲାଗି ସକାଲୁ ଟିଫିନ ଇଡଲି ହଉ ୟା ଚକିଲ ଯେନ୍ଟା ବି ହଉ ବନେଇକି ତାହାକେ ଫେର୍ ଦେମି। ଆଉ କାଲିର୍ ଲାଗି ଚିନ୍ତା ନାଇଁ କରବେ ନା, ସକାଲେ ଉଠଲେ କାଣା କରମି ବୋଲିକିରି ଭାବୁଥିବେ ବେଲେ ସିଆଡ଼େ ଟାଇମ୍ ନାଇଁ ହୁଏ। ତ ତାର୍ ଲାଗି ବୋଲିକିନା ନା ସନ୍ଧ୍ୟା ଟାଇମରୁ ଭାବବାର୍କେ ହିଁ ପଡ଼୍ସି। ଆଉ ଇନୁ ଏଇଟା ମୁଇଁ ଧୁଇ ଧୁଆ କରି ରଖିଦେଲି। ସବୁ ସନ୍ଧ୍ୟା ଟାଇମରେ ପିସି ହରଲିକ୍ସ ଗୁରସ୍, ତ ତାର୍ ଲାଗି ଏଇଟା ବନେଇ ଦଉଛେଁ ଫିର୍ ହରଲିକ୍ସ ଗୁରସ୍। ଆଉ ମୁଇଁ ଟିକେ ଖାଲି ଚା ପିସି ଆଉ ସେ ପିସେ ହରଲିକ୍ସ ଆଉ ଗୁରସ୍। ତ ଫିର୍ ବାବୁ କହେଲା, ଏନୁ ହରଲିକ୍ସ ଟିକେ ଖାଲି ନାଇଁ ପିଆମା, ମତେ କାଣା ବନେଇ ଦିଅ ଖାଏମି। ତ ମୁଇଁ କହେଲି, କାଣା ବନାମି? ସେ କହେଲା କି ପକଡ଼ି ଟିକେ ବନେଇ ଦିଅ। ତାର୍ ପକଡ଼ି ନା ବହୁତ ଫେବରେଟ୍, ପୁରା ଗରମ ଗରମ ଥିବା ସେ ମସ୍ତ ଖାଇଦେସି। ତ ତାର୍ ଲାଗି ଆସଲେ ଏଇଟା ସାଙ୍ଗେ ସାଙ୍ଗେ ଫିର୍ ପକଡ଼ି ବନାବାର୍ ଲାଗି। ଆଉ ଦେଖିପାରୁଥିବେ ମୋର୍ ଛୋଟୁ କଢ଼େଇରେ କେନ୍ତା ମୁଇଁ ବନେଇ ଦଉଛେଁ ଯେ। ଆଜିର ଭିଡିଓରେ ହେନ୍ତା ବେଶୀ କିଛି ନାଇଁନ, ବାକି ମୋର୍ ସନ୍ଧ୍ୟା ରୁଟିନଟା ଯେନ୍ଟା ମୁଇଁ କରିଛେଁ ଆଜି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଦେଖୁନ୍, ଥଣ୍ଡା ଦିନ ଗରମ ଗରମ ପକଡ଼ି ଆଉ ତାର୍ ସାଙ୍ଗେ ଚାଟ୍ ଆଉ ମୁଢ଼ି ଯଦି ହେଇଯାଇଛେ ନି, ପୁରା ସନ୍ଧ୍ୟାଟା ଜମିଗଲା। ତ ଆଜି ପୁରା ଟିକେ ଥଣ୍ଡା ଥଣ୍ଡା ପାଗ କରିଥିଲା, ତ ହେଥିର୍ଲାଗି ପକଡ଼ି ବନେଇଦେଲି। ଆଉ ଆଜ୍ଞା ତ ନାଇଁନ, ଅଫିସ୍ ଆଡ଼େ କାଣା କାଣା ଖାଇବେ, ବାକି ବାବୁ ଆର୍ ମୁଇଁ ଏଇଟା ମସ୍ତ ଆମର୍ ଏନ୍ଜୟ କର୍ମୁ ସନ୍ଧ୍ୟା ଟାଇମରେ। ପକଡ଼ି ସାଙ୍ଗେ ଟମାଟର ସସ୍ ଟିକେ ଆଉ ଚିଲି ସସ୍ ଟିକେ ହେଇଯାଇଛେ ଆଉ ପିଆଜ ଟିକେ ବେଲେ ନା ପୁରା ନାଇଁ କହୁନ, ସନ୍ଧ୍ୟାଟା ପୁରା ଜମଲା। ତ ଇନୁ ଏଇଟା ମା ପୁଅ ଖାଇ ଦଉଛୁ। ଆଉ ତାର୍ ସାଙ୍ଗେ ମୁଇଁ ଲାଲି ଚାହା ଆନିଥିଲି ଗିନାରେ। ମତେ ଆଜି ଟିକେ ବେଶୀ ଚା ପିଇବାର୍ ଲାଗି ଇଚ୍ଛା ଲାଗଲା, ତ ମୁଇଁ ଆନି ଆସିଥିଲି। ଆଉ ଟିକେ ପିଇଲେ ନା କପରେ ପିଇଦେସି, ଆଉ ବେଶୀ ଯଦି ଆନମି ବେଲେ ଗିନା ପ୍ଲେଟରେ ନେଇକିନା ପଲେଇ ଆଏସି। ତ ଇନୁ ଚାହା, ମୁଢ଼ି, ପକଡ଼ି ଖାଇ ସାରିଲା ପରେ ନା ଫିର୍ ବାବୁକେ ଟିକେ ପଢ଼ାପଢ଼ି କଲି, ଆଉ ପଢ଼େଇ ସାରିଲା ପରେ ଫିର୍ ଆସିଗଲି ରାତିର ରୁଟି ବନାବାର୍ ଲାଗି। ଆଉ ଇନୁ ଏଇଟା ରୁଟି ତରକାରୀ ବନେଇଦେଲି, ରୁଟି ଆଉ କାଣା ବନେଇଥିଲି, ଆଲୁ ଭଜା ହେନ୍ତା କିଛି ବନେଇଥିଲି। ତ ବନେଇ ସାରିଲା ପରେ ଖାଇକିନା ଫିର୍ ଟାଇ ଡାଇ। ତ ଭିଡିଓଟା ଆଜିର୍ କେନ୍ତା ଲାଗଲା? ଆଉ ଥରେ କହିଦଉଛେଁ, ଯଦି ଭଲ୍ ଲାଗିଛେ ନା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନା ଭୁଲବେ। ଏଇ ଭିଡିଓଟା ଏନୁ ଏଣ୍ଡ କର୍ମା, ଆଉ ଗୁଟେ ନେକ୍ସଟ ଭିଡିଓରେ ଫେର୍ ଭେଟ୍ ପଡ଼ମା। ତ ମୁଇଁ ଏଇଟା କାଣା ଭାଜିଥିଲି, ଆଲୁ, ଝୁଲେର୍ ଏନ୍ତି କିଛି ଭଜା କରିଥିଲି, ଆଉ ଆଜି ରୁଟି ବନେଇଥିଲି। ତ ଆଜିର୍ ସନ୍ଧ୍ୟାଟା ଥିଲା ହେନ୍ତା। ତ ଆପଣମାନଙ୍କର ସନ୍ଧ୍ୟା କେନ୍ତା କଟଲା ଯେ ମତେ କମେଣ୍ଟରେ ନିଶ୍ଚୟ ଜଣାବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଗୁଟେ ଭିଡିଓରେ ଫେର୍ ଭେଟ୍ ପଡ଼ମା।